ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ମୋର ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁଁ, ଆଶା କରୁଛୁଁ ଆପଣମାନେ ବହୁତ ଭଲ୍ ହେଇକି ଥିବେ। ସୋ ଫ୍ରେଣ୍ଡସ୍, ଏବେ ହଉଛି 9:30 ଟାଇମ୍, ଆର୍ ମୁଇଁ ଛତ୍ ଉପରେ ଆସିକରି ଖରାରେ ବସିକରି ଭିଡ଼ିଓ ଅପଲୋଡ଼ କରୁଛେଁ, କାରଣ ଇନ ବି ହେନ୍ତା ପ୍ରୋବ୍ଲେମ୍ ଏ। ନେଟୱାର୍କ ଇନେ ଆସବାର୍ ମାନେ ବହୁତ କମ୍ ନେଟୱାର୍କ ଆସୁଛି, ଯେନ୍ତା କି କଥା ହେଇପାରବ, ଭିଡ଼ିଓ ଦେଖିପାରବ, ଲେକିନ୍ ଭିଡ଼ିଓ ଅପଲୋଡ଼ କରବାର୍ ଲାଗି ନେଟୱାର୍କ ନାଇଁ ଆସବାର୍। ତ ଛତ୍ ଉପରେ କିନି ଅଧା ଘଣ୍ଟା ପାଖାପାଖି ବସବ ଖରାରେ ଯାଇକରି ବେଲେ କିନି ଭିଡ଼ିଓ ଅପଲୋଡ଼ ହେଇଯାଉଛି, ଲେକିନ୍ ଘରେ ନା 3ରୁ 4 ଘଣ୍ଟା ଟାଇମ୍ ନେବା, ସେ ଭିତରେ ବି କେଜାନି ଅପଲୋଡ଼ ହେବା କି ନାଇଁ, ଏନ୍ତା ଗୁଟେ ହଉଛି ମୋର୍ ସାଙ୍ଗେ। ତ ପ୍ରୋବ୍ଲେମ୍ ହି ଭିଡ଼ିଓ ଅପଲୋଡ଼ କରବାଟା ଏଖା। ଇନ ମୋର୍ 5G ବି ନାଇଁ ପଉଛେ। ତ ଆମେ ତ ଯିମା ନା ଆଏଜ୍ ଏନ୍ତା ଭାବିଥିଲି ନା ମୁଇଁ ବୋଲେ ତ ଯେ କାଏଲ୍ ପରକେ ଏନ୍ତା ଯିମୁ। ଆଏଜ୍ ତ ରଥଯାତ୍ରା ସରଲା, ତ ଆଏଜ୍ ହଉଛି 8 ତାରିଖ, ହେଁ, ତ 9, 10, 11 ତାରିଖ ଆଡ଼ମିସନ୍ କରିଦେଇକରି 3 ବଜାର ବସ୍ରେ ଆମେ ପଲାମୁ 11 ତାରିଖ ଦିନ ବୋଲି ଭାବୁଥିଲି। ତ ଲେକିନ୍ କିନି ମୁଇଁ ନାଇଁ ଯାଇପାରେ, କେନ୍ଥିର୍ ଲାଗି 4-5 ଦିନ ତ ନାଇଁ କେଁ, ମାନେ ସୋମବାର, ମଙ୍ଗଳବାର, ବୁଧବାର, ଗୁରୁବାର, ଶୁକ୍ରବାର ଦିନ ତକ୍ କିନି ସ୍କୁଲ ଛୁଟି ରହେବା। ଶନିବାର ଦିନ ଆଡ଼ମିସନ୍ ନାଇଁ ହେଇପାରେ, ରବିବାର ଦିନ ଟୋଟାଲି ବନ୍ଦ। ତ ସୋମବାର ଦିନ ଫେର୍ ଯଦି ଝୁନୁର ଆଡ଼ମିସନ୍ କରମି ବେଲେ, କରିଦେମି ଯଦି ବେଲେ, ତାରପରେ ମୁଇଁ ଟିସି ଆନି ଯିମି, ଆଡ଼ମିସନ୍ କରିଦେଇକରି ହିଆଡ଼ୁ ଟିସି ଆନି ଯାଇପାରେ ସୋମବାର ଦିନ। ମାନେ ଆଏଜ୍ ସୋମବାର ବେଲେ ଆର୍ 8 ଦିନ ରହବାର୍ ପଡ଼ବା। ତାପରେ ଯାଇକରି ମଙ୍ଗଳବାର ଦିନ ତକ୍ ଯିମା। ଯଦି ବି ସେନ ଟାଇମ୍ ଯଦି ହେଇଯିବା, ଧର ବାହୁଡ଼ା ରଥ, ଆର୍ 8 ଦିନ ପରେ ତ ବାହୁଡ଼ା ରଥ ଏଖା ହେବା। ତ ବାହୁଡ଼ା ରଥ ଯଦି ହେବା ବେଲେ ଫିର୍ ବାହୁଡ଼ା ଦେଖିକରି ଆମେ ଯିମୁ। ତ ଯେବେ ବି ମୁଇଁ ଆଏସି, କାଣା ଗୁଟେ କାମ୍ ଲାଗି ହିଁ ଆଏସି, ବିନା ଫୋକଟ୍ରେ ମୁଇଁ ନାଇଁ ଆସେ। ତ ଏଥର ବି ଏନ୍ତା କାମ୍ ଗୁଟେ ଲାଗି ଆସିଥିଲି। ମାନେ ଦେଖ, ଡାଇରେକ୍ଟ ଆମର୍ ହେନୁ ନେଇକି ସିନ୍ଧେକେଲା କି ଆସିକି ଟିସି ନେଇକି ଡାଇରେକ୍ଟ ଯାଇ ନାଇଁ ହୁଏ। ତ ଜାନିଛନ୍, ଆମର୍ ଭିତର କଥା ଟିକେ ଠିକ୍ ନା ରହେ କିନି, ମୁଇଁ ପଢ଼୍ମି ବୋଲଛେ, ସେଥି ବି ଦେବ୍ର ସ୍ୱୀକୃତି ନାଇଁ ନା। ମୋର୍ ମନେ ମନେ ମୁଇଁ ହେଇ ପଢ଼୍ମି ଆରୁ କିଛି ଗୁଟେ କର୍ମି ବୋଲିକରି ଭାବୁଛେଁ ମଲ ତ। ଲେକିନ୍ ପଢ଼ାରେ କାଣା କରିପାରମି ବୋଲି କିଛି ଗ୍ୟାରେଣ୍ଟି ନାଇଁ ସେ, ଲେକିନ୍ ଫିର୍ ବି ଗୁଟେ ଜାନୁଛନ୍ ଆରୁ, ତ ସେଥିର୍ଲାଗି କିନି ଇଆଡ଼େ ଆସ୍ନି, ଇଆଡ଼ୁ ହେଇକରି ଯିମି ସିନ୍ଧେକେଲା ବେନି, ଇଆଡ଼ୁ ସୁବିଧା ହେସି କିନି। ତ ଇଆଡ଼ୁ ବି ନାଇଁ ହେଇପାରୁଛେ, କାରଣ ଯିବାର ଆସିବାର ଆମର୍ ଠିକ୍ ନାଇଁ ହେଇପାରୁଛେ। ଇ ଗଲା ଥର ବି ଏନ୍ତା ଛୁଟି ହେଲା ଯେ 15 ଦିନ ଖଣ୍ଡେ ରହିଗନି, ଇଥର ବି 5 ଦିନ ଛୁଟି ହେଇଯାଉଛି। କେଁ ଛୁଟି ହଉଛି ଯେ ଭଗବାନ ଜାନେ ରେ ବୁଆ। ସେ ଆୟୁକେ ପଚାରି, ବର୍ଷା ହେବା ପରେ ଗୋ ମା ବୋଲସି। କାଏଁ କହେବ ହେତି। ସବୁ କଲେଜ୍ ସ୍କୁଲ୍ ଆମର ଇନ ସବୁ ଛୁଟି ହେଇଛେ। ତ ବାହୁଡ଼ା ସରଲା ପରେ ହିଁ ଆମେ ଯାଇ ହେବା। ତ ଚାଲନ୍ ଫିର୍ ଛୋଟିଆ ଭ୍ଲଗ୍ ଭିଡ଼ିଓଟେ ଆପଣମାନଙ୍କ ସାମନେ ସେୟାର କରସି। ଆରୁ କିଛି ଏନ୍ତା ନାଇଁ ନା, ବସ୍ ଆପଣମାନେ ବୋର୍ ବି ହଉଥିବେ ଟିକେ, ଅଛି ଯେନ୍ଟା ବି ହେସି ମୁଇଁ ଟିକେ ସେୟାର କରିଦେସି। ଆର୍ ହେନ୍ତା କିଛି ବି ମନ୍ ବି ନାଇଁ ଲାଗବାର୍ ବୋଲ ତ, ଲେକିନ୍ ମତେ ଲୋକ୍ ପାସରି ନାଇଁ ଯାଉତ ବୋଲିକରି ମୁଇଁ ସେୟାର କରୁଛେଁ। ତ ଭିଡ଼ିଓକେ ଲାଇକ୍ କରବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ମନିଟାଇଜ୍ ହେଲା ପରେ ଦୁଇ ଦୁଇଟା ଲେଖା ଭିଡ଼ିଓ ପୋଷ୍ଟ କରବି। କାସ୍ ମନିଟାଇଜ୍ ହେଇଯାଇଥିତା, ଗୁଟେ ମନ୍ ବି ଲାଗ୍ସି କିନି ବନାବାକେ। ମତେ ତ ବସ୍ ଖାଲି ଛାଡ଼ ଥେଇ ଦିଅ। ଫିର୍ ବି ମାସ୍ ଗୁଟେ ହେଲାନ ମୁଇଁ ଟଙ୍କାଟେ ନି କମାବାର୍। 5 ଟଙ୍କା ଖର୍ଚ୍ଚା ହଉଛି। ତ ଚାଲନ୍ ଫିର୍ ରହେସି ମୁଇଁ, ବାଏ ବାଏ। ଘରକେ ଯେନ୍ତା ଆସୁଛେଁ, ଇନ ମଝିଆ ମା ଘାଣ୍ଟୁଥିଲା, କାଣା କହ, ଇଟା ହଉଛେ ଚିନି ଆର୍ ଗୁଡ଼୍ ଟିକେ ମିଶେଇ କରି ଦଉଛେ, ଘାଣ୍ଟୁଥିଲା। ତ ଇନ କିନି ଆମେ ପାଗୁଥିଲୁ ଯେନ୍ଟା କି ହଉଛେ ଯେନ୍ ଲିଆ ଆରୁ ମୁଙ୍ଗଫୁଲି ମଞ୍ଜିକେ ନେଇକରି କହ। ତ ଇଟା କିନି ପାଗମୁ ବୋଲିକରି, ମାନେ ଲଡୁ ବନାମୁ ବୋଲିକରି ଇଟା ପୁରା ଘାଣ୍ଟି ଦେଲା ପରେ କିନି ଯେନ୍ତା ମୁଇଁ ପେନ୍ ହାତ୍ ହେଇକରି ଲଡୁ ବନାବାର୍କେ ବସଲି ନାଇଁ କେଁ, ସେନ୍ତା ପୁରା ଫାପରି ହେଇଗଲା, କିଛି ଲାଭ୍ ନାଇଁ ଦି। ତ ତାପରେ ମୁଇଁ ବୋଇଲି, ଇଟା ତ ଲଡୁ ହେବାର୍ ନାଇଁ, ଏନ୍ତା ଏଖା ଫାପରି ଦେ ଆର୍ ଏନ୍ତା ଏଖା ଉଲ୍ଦି ଦେ ବୋଲିକରି। ତ ଇଟା ଚିନି ଲାଗିଥିଲା କିନି, ହେଥିଲାଗି ପୁରା ଫାପରି ହେଇଗଲା। ଆରୁ ଯଦି ଖାଲି ଗୁଡ଼୍ ହେଇଥିତା ବୋଲେ ତ ବାନ୍ଧି ହେଇଥିତା ବୋଲେ ତ ବାନ୍ଧି ନାଇଁ ହେଲା। ଚିନି ଥିଲା ସେଦିନ ଯେନ୍ ଆମେ ରଥଯାତ୍ରା ଦିନ ଯେନ୍ ନାଇଁ ବନେଇଥିନୁ ପାପଡ଼ି, ତ ହେନର୍ଟା ଚିନି ଥିଲା, ତ ହେଥିଲାଗି ଇଟା ଆମେ ଇଟା ପାଗ୍ମୁ ବୋଲିଥିନୁ, ଲେକିନ୍ ନାଇଁ ହେଲା, କିଛି ଲାଭ୍ ନାଇଁ ହେଲା। ତାପରେ ମୁଇଁ ଦୁରା ବାଗି ଗରମ ଗରମ ନେଇକରି ଖାଇଗଲି। ଇଟା ବି ପୁରା ଖାଇ ନାଇଁ ପାରିଲି, ବହୁତ ମିଠା ଲାଗୁଥିଲା। ତାରପରେ ଆମେ ବାହାରିଲୁ ଆମର୍ ଯେନ୍ ଖେତ୍କେ ବଲ ତ, ସେନ ଏନ୍ତା ସାନ୍ଲି ମାରା ମଝିଆ ବାପା କାଣା ଗୁଟେ କାମ୍ କରୁଥିଲେ, ଯେନ୍ଟା କି ଇଟା ଦେଖି ପାରୁଥିବେ, କମିଆ ବାପା ଆମର୍ କମଉଛେ। ତ ଏଇ ଯେନ୍ ଖୁଟ୍ଲା ମାନେ ଅଛେ, ଦେଖୁଛ କିନି, ଗୁଟେ ଲୋକ୍ ଉଚ୍ଲାମି ବୋଲଛେ ରେ ବୁଆ। ତ ଏଇ ଖୁଟ୍ଲା ମାନକେ ସବୁ କିନି ଠିଆ କରି କରି ରଖି ଦିଆ ହଉଛେ ଗୁଟେ ସାଇଡ୍ କେ ନେଇ କରି। କେତେ ତୋଡ଼େ ନିନ ଆସଲେ ସିଆଡ଼େ, କିଛି କାମ୍ ନାଇଁ କି ଧାମ୍ ନାଇଁ ଆର। ଠକ। ଏନ୍ତା କେନ୍ଦ୍ରେ ଦେଇଥିଲେ ବଢ଼ିଆ। ଏନ୍ତା ଇଆଡ଼େ ଦେ। ଏଇଟା କେନ୍ତା ଥିଲେ, ଏଇଟା ଏନ୍ତା ଦିଶୁଛୁ। ଦେ, ଦେ, ଦେ। କେତେ ପରିଶ୍ରମର କାମ ଚାଲିଛେ ରେ ବୁଆ। ହେ बाट। ହଁ, ଦେ, ହଁ, ହଁ, ଦେ, ହଁ। पेड़ लगाओ, पेड़ लगाओ। ଗ୍ରୁପ୍ ଥି ଛାଡ଼ିଦେମି, ଗ୍ରୁପରେ ଛାଡ଼ିଦେମି, ଗଛ୍ ଜଗଉଛୁ ବୋଲି। ନି କେରେ? ମିନତି। ଆଉ ମଝିଆ ବା ଖଣେ ବି ଖୁଣଖୁଣିଆ ଥିବାଟା ଭିଡିଓ ଥି ଆସଲେ କିନି, ଖାଇକି ଅଫ୍ କରିଦେସି କମେଣ୍ଟ ବକ୍ସ। ଆମ ବାବା ସବୁବେଲେ ଖୁଣଖୁଣ। ନି ପାପଲ ନା ଗୋ ବାବୁ, ଚାଲ୍। ଏଇ, ଖରାତି କାଏଁ? କ୍ୟା ହଉଛି ଯେ? ତୋର୍ ହାତେ ହେଟା ଠିଆ ହେଲେ ତ ହେଲା ନା ଆରୁ। ରୋଡ ଦିଶଛି ଲୋକ ଛିନ୍ ଛତର। ଆମର୍ ଗାଁ ଲୋକ ଆମର୍ ଘରଟା ନାଇଁ ଦିଶେ ନା। ତମର ଗଛ ଖୁଟ ଅଛି, ଆମର ଗଛ ଖୁଟ ନାଇଁ। ହେଟା ତମର ଜଙ୍ଗଲ ଏରିଆ ଯେ ନାଇଁ ମାରଲେ, ତ ଆମରଟା ତ ଯାର ଖେତଟା ସେ ମାରସନ୍। ଗଛ ଜିଏଁ ଜିଏଁ ରଖିଥିସନ୍ ଆର୍ ବଲ୍। ଚୁଆଁକେ ଉଖରାବ କି ନାଇଁ ଉଖରା, ଆମେ ବି ନେଲେ କାଟି କୁଟା ଦେମୁ। କାଁ କରି? ଶାଗ୍ ତୁନ୍ କରମୁ ଗୋ ମା। ହଏ, ତ ଟୁକିଲ୍ ଆସବା ନା କମେଇ ଶାଶ୍ ଘର୍ ଗଲେ। ଯେ ତତେ କାଁ ଲାଗୁଛେ ଗୋ ମାତା ଶ୍ରୀ? ଦେଖ, ଲିମ୍ପଡ଼ା ଦି ଦେମୁ ନାଇଁ ହେଲେ ଦେଖ। ଜାନି କରି। ଦେଖ, ଚାବୁଛେ। ଖୁଆଇ ଦଉଥିମି, ଚାବି ଦେଲୁ ଯେ। କେତେ ଚାବଲି? ଚାବନି କେତେ ହେଲା? ବାଘ। ଛି ରେ। ଖାଇଦି, ଖାଇଦି, ଖାଇଦି। କୁକୁର ପିଲା ହେ, କୁକୁର ପିଲା। ବାବା। ପପି। ବାବା। ତୋର୍ ମେସିର୍ ବିହା ଦେମି ନି ଆସେ। ତୋର୍ ମେସି ଖୁବ୍ ଚୁନା ମାରମି ବୋଲଛେ। ତୁଇ ଆସଲେ ତତେ କେନେ ଚୁନା ମାରବା? ତୋକେ ଗୁଟେ ଲୋକ୍ ପଠେଇଦେମୁ ନା ଆମେ ଗାଡ଼ି ଥି। ବସ୍ ଗାଡ଼ି ଥି ସେଟା ବି। ଖାଲି ଭିଡିଓ କରବାର ନି ଦେବୁ। ତୁଇ ଭିଡିଓ କରବାର ନି ଦେବୁ, ମୁଇଁ ଘରକେ ଗଲେ ଭଏସ ଓଭର ଦେମି ନା। ଏ ଝୁନୁର୍ ବରଯାତ୍ରୀ, ଇଟା ଝୁନୁର୍ ବିହା, ଇଟା ଝୁନୁର୍ ହଲ୍ଦି ବୋଲମି ଆରୁ। ସବେ ଭିଡିଓ କରମି ଯେ ଲୋକ୍ ଆସନ୍ ବି ନି ନା, ଜାନିଛୁ ତ, ତମର୍ ଘରକେ ବିହା ଭୁଜି ଖାଇ। ନି ମା, ହେ ଘର୍ ଭିଡିଓ କରବା ବୋଲି, ମୁଇଁ ନି ଆସେ ହେଥିର୍ ଲାଗି। ସତ୍ କଥା ଇଟା। क्यों झूठ बोलते हो दीदी? ସତ୍ କଥା। ବିହା ଦିନଟା ଭିଡିଓ ହେସି, ସେଟା ଅଲଗା କଥା ଗୋ, ଆର୍ ମୁଇଁ ଭ୍ଲଗ ଭିଡିଓ ବନାମି, ସେଟା ଅଲଗା କଥା, ଜାନୁଛୁ? ଏ ମା, ଆମେ ବିହା କେତେ ବର୍ଷ ଗଲେ କରବେ? 4-5 ବର୍ଷ ଗଲେ। ଆର୍ ମିନିମମ୍ 3 ବର୍ଷ। ପାଠ୍ ସରୁ ବୋଲସୁ, ତୁଇ ନାଇଁ ସରୁ ବୋଲସୁ। ତ ସରବା। କେନ୍ଟା? ଏସେ ପଢ଼ଲେ ପଢ଼ ତ ସରବା। କେନ୍ତା ସରବା ନା? ଆର୍ ନାଇଁ କେଁ? ଖାଲି ପାଠ ପଢ଼ଲେ ଥୋଡ଼ି होएगा के, କମାବାର भी सीखना पड़ता है। କି ମୋର୍ ବାଗି ୟୁଟ୍ୟୁବ ଚ୍ୟାନେଲ ଖୁଲବାର ଲୋକ ନିକେ ଲାଜ ଲୁଜ ନା ହଉଥିବା ମୋର୍ ବାଗି। ଛି ବୁଆ, କିଛି ଇଜ୍ଜତ ନାଇଁ ରହେ ବୁଆ। ଆର୍ ମୁଇଁ ଆସଲେ କି ନି, ତମର୍ ପଡ଼ାର୍ ଲୋକ୍ କେନ୍ ବି ବିହା ଦିନ ନାଚି ନି ଆସନ୍, ଦେଖବୁ କହି ଦଉଛେ। ତୁଇ ତ ନାଚବୁ ଏହା। ମୁଇଁ ଗୁଟେ ଲୋକ୍ ଗଣସିଲେ ଥୋଡ଼ି ହେବା କେ। ସବକେ ମୁଇଁ ଯଦି ଭିଡିଓ କରମି ବେଲେ ସବକେ ଭିଡିଓ କରମି, ସବକେ କିନ୍ଦ୍ରି କିନ୍ଦ୍ରି। ଆରୁ ହେତେ ବେଲକେ ତ ଆମର୍ ଅଂଶିକା ବି ବଢ଼ିଥିବା, ଆୟୁ ତ ଆର୍ ଖଣେ ବଢ଼ିଥିବା ନା, ଆୟୁକେ ଯାରେ ସବକେ ଭିଡିଓ କର ବୋଲମି, ସବକେ ଭିଡିଓ କରୁଥିବା। 300ଟା ଭିଡିଓ। ଆସ୍ ନାଇଁ ଧରିଥା ଆଡ଼େ ମା, ବିଶ୍ୱାସ କର, ଠେସ୍ ନି ଧରତେ। ଯେତେବେଲେ କଲେ ସେ ବିହାର କଥା ଖାଲି କହୁଛି। ନି ଆସେ ବୋଲେ କହିସି ଗା। ଏ ଦେଖ ହେ, ଇଟାର କିନି ବିହା ଠିକ୍ ନାଇଁ ହେବାର୍ ତାଲେ ସେ ଲୋକ୍ 30,000 ପଲଙ୍ଗ ମାଗୁଛେ ନା ଏଠାନ, ସେ ଲୋକ୍ କହେସି ଯେ। ଆଗଲି ନ କହିଥିସି ଆମ ନାନୀ। ଆଗଲି ତୁଇ ତ କହିଲୁ ସେ ଥର କି ଝୁନୁ ରେ, ତୋକେ 30,000 ଟଙ୍କିଆ ପଲଙ୍ଗ ଗୁଟେ ଦେମି, 5,000 ଟଙ୍କିଆ ଶାଢ଼ୀ ଖଣେ ଦେମି, ଛି ରେ। 1000 ଟଙ୍କିଆ ମେକଅପ୍ ସାମାନ ଘିନି ଦେମି ବୋଲି। ହଁ, ଇଛାନ୍ ତୁଇ ଟୁଣେ ଫଲଉଛୁ ଭାଇ। ନାଇଁ ଫଲା। ମୁଇଁ ଟଙ୍କା 20,000 ପଠେଇଦେମି ଏକାଉଣ୍ଟ ତି ଆର୍ ତୁମ ପରି ଘରେ ବସିଥିମି ଆର୍ ବିହା ଦିନେ ବସ୍ତି କେନ୍ କହେଲା? ବରଯାତ୍ରୀ ଆସଲା ବେଲକେ କିନି ମୁଇଁ ହେତେବେଲେ ଆସମି। ଆରୁ ସକାଲ ସକାଲ ଉଡ଼ି ଦେଇଥିମି ନା ଘର୍। ହେତେ ଦିନ ତ କାଣା ହଉଛେ ମୋର୍ ଜୀବନ ତି ଯେ କାଣା କେନ୍ତା ଜାନୁ ରେ ବୁଆ। ଇଛନ୍ ସିନା ମଜାକ ମଜାକ କେ କହୁଛୁ। ତୋର ପଛଆଡ଼େ ଦେଖ। ମୁଇଁ ନାଇଁ ପାରେ ରେ। ସେତେବେଲେ ତକ୍ କେ କାହିଁ ଯିଥିମି ନା ଯେ କେନ୍ ଦେଖିଛି ଭେଲ୍। ତାର୍ ପରେ ଘରକେ ଆସ୍ଲା ପରେ ମୁଇଁ କାଟିଥିଲି ସପୁରୀ। ଆର୍ ଦେଖୁଛ କିନି ଆମର୍ ଅଂଶିକାର ଜୀବନ କେନ୍ତା। ଆରୁ ତ ମୁଇଁ ତାହାକେ କହୁଥିନି, କାଏଁ ଏନ୍ତା ବଦମାସ୍ ଅଛୁ ସବୁବେଲକେ ବୋଲିକରି। ଆର୍ ସିଆଡ଼କେ କିନି ନୁନ୍ ମିର୍ଚା ଧରିକରି ବସି ସାରଲାନା ଝୁନୁ। ତ ଇନ କିନି ସପୁରୀ କଟାକୁଟି ସରବା। ଆରୁ ଜାନିଛନ୍, ସପୁରୀ ବେଶୀ ଦିନ ରହେ ନାଇଁ। ତ ରଥଯାତ୍ରା, ଏଇଟା ବାସି ଦିନର ଭିଡିଓ। ତ ଟିକେ ଲେଟ୍ରେ ହିଁ ମୋର୍ ଭିଡିଓ ଆସିଛେ। କହୁଥିଲେ ବି ଜଣେ, କାଏଁ ହେଲା ଭିଡିଓ ଏତେ ଲେଟ୍ ଦଉଛ ବୋଲି। ତ ମତେ ମନ୍ ହିଁ ନାଇଁ ଲାଗବାର୍, ତ ମୁଇଁ କାଏଁ କରିମି କହ ଭିଡିଓ ଦେବାର୍ ଲାଗି? ତାର୍ ପରେ କିନି ଇଟା ଟାଇମ୍ ହେଇଥିଲା ନା 3 କି 4 ଏନ୍ତା। ଆରୁ ଇଟା କିନି ମେଲଛା ମୁଢ଼ିଟେ ଆନା ହେଇଛେ ଆମ ଘରେ, ତ ଯେନ୍ଟା କାଟବାର୍ ଲାଗି ପୁଡ଼ା ପୁଡ଼ି କରିକିନା ରଖା ହେଇଛେ। ତ ଇଟା କିନି ଆୟୁ ଖେଲୁଥିଲା, ତ ଝୁନୁ କିନି ରାଗୁଥିଲା, ଇଟାକେ କାଏଁ ଖେଲୁଛୁ, ଛି ଅସ୍କଟିଆ ହଉଛୁ ବୋଲିକରି। ତ ଇଟା ଦେଖୁଛ କିନି, ତ ଦେଖଲେ ବି ଇଟା ଲାଗ୍ସି, କାଏଁ କରବ, ଫିର୍ ବି ଆମେ ଖାଏସୁଁ। ତ ବସ୍ ସେଟା ଥିଲା କଥା। ଆର୍ ଆୟୁ କିନି ତାକେ କାଣା କହେମି, ଠିକ୍ ବି ନାଇଁ ଲାଗେ ରେ ବୁଆ। ସୀମା, ମେଲଛା ମୁଢ଼ ମାଂସ ଖାଇବୁ? କୁକୁଡ଼ା ମାଂସ ଖାଇବୁ? ଅଣ୍ଡା ଖାଇବୁ? ମେଲଛା ମାଂସ ନାଇଁ ଖାଉ ତୁଇ ଯେ ଆୟୁ? ଖାଇବୁ ରେ? ଆମେ ଜୀବନ ବ୍ରହ୍ମଚାରୀ ଜାନି। ଶାଶ୍ ଘର୍ ଗଲେ ଅଁଟେ ନାଇଁ, ଇ ଭିଡିଓ କ୍ଲିପ୍ ତୁଇ ରେକର୍ଡ କରିକି, ମାନେ ସେଭ୍ କରିକି ରଖିଥା। ଶାଶ୍ ଘର୍ ଗଲେ ଅଁଟେ ନାଇଁ। ଏ ରେତି ରେତି ଧୁଇବାଟା କାଜେ, ମୁଇଁ ତ ନାଇଁ ଜାନେ ବୁଆ। ସୋ ଫ୍ରେଣ୍ଡସ୍, ଆଜି ତ ଆମର୍ ଘରେ ମେଲଛା ମୁଢ଼ ରନ୍ଧା ହଉଛି। ତ ଗୁଟେ ଜିନିଷଟା ମୋର ଫେର୍, ମାନେ ଯେନ୍ ମୁଇଁ କ୍ୱେଶ୍ଚିନ୍ କରମି, ମାନେ ବିବାଦ ଭିତରକେ ପଶମି ଏଖା ପଶମି। ତ ଯେନ୍ ମାନେ ବି ମେଲଛା ରାନ୍ଧଲା ଦିନ କିନି, ୱାଓ, ମଟନ୍, ମଟନ୍, ମଟନ୍। ଆଉ ଓଡ଼ିଶାରେ କିନି ପ୍ରାୟ ସବକର୍ ହିଁ ଫେଭରେଟ୍ ଥିସି ମଟନ୍ ବେଲେ ଚଲେ କହ। ଆଉ ପ୍ରାୟତଃ ମଟନ୍ ହିଁ ସବେ ବିହା ହଉ, ଜାଣା ହଉ ନି କାଏଁ, ଯେନ୍ ମାନେ ନନଭେଜ୍ ଖାଏସନ୍, ସେମାନେ ମଟନ୍ ତ ନିଶ୍ଚୟ ଖାଇଥିବେ। ଆମ ଘରେ ଯେତେବେଲେ କଇଁଛ ରାନ୍ଧିଥିନୁ, ତ ଛି କେଛ ଖାଇ, ତକେ ସରମ୍ ନାଇଁ ଲାଗୁଛି, ମାନେ ଏନ୍ତା ଏନ୍ତା କଥା ମାନେ ବି ଆଇସିଥିଲା, ହେଁ। ତ ଫେର୍ ଗୁଟେ ଜଣେ କମେଣ୍ଟ କରିଥିଲେ ଯେ ଆମେ କେଛକେ ପୂଜା କରସୁଁ ସେଥିର୍ ଲାଗି ବୋଲିକରି। ତ ଦକ୍ଷ ପ୍ରଜାପତି ଯେନ୍ କି ସତୀର ବାପା ଥିଲେ, ଯେନ୍ କି ବ୍ରହ୍ମାର ପିଲା ଏ, ତ ଶିବ ମହାପ୍ରଭୁ ଯେତେବେଲେ ତାକର୍ ମୁଡ଼୍ କାଟିଥିଲେ, ତାକର୍ ମେଲଛା ମୁଡ଼୍ ଲଗା ହେଇଥିଲା। ତ ସେମାନେ ଗୁଟେ କଥା କହେବେ, ମେଲଛା ଖାଏସ କି ନାଇଁ ଖ? ଗୁଟେ କ୍ୱେଶ୍ଚିନ୍ ଟେ ବଲ ତ ମୋର୍ ସବୁ ୟୁଟ୍ୟୁବ୍ ଫ୍ୟାମିଲିକେ ଯେନ୍ ମାନେ ବି କହିଥିଲେ ଆମେ କେଛକେ ପୂଜା କରସୁଁ, ଛି କେଛ ଖାଇ, ତୁଇ କୁମ୍ହାର୍ ଯେ ନାଇଁ ହେଇଥିବୁ ହେତେଲେ କେଛ ଖାଇ, ମାନେ ମୁଇଁ ଖାଇ ନାଇଁ ଥିଲି କି ଖାଇଥିଲି, ମୁଇଁ ଭିଡିଓରେ ଦେଖେଇ ବି ନାଇଁ ଥିଲି, ବସ୍ ଖାଲି ରାନ୍ଧିଥିଲି। ତ ସେଟା କଥା ଏ। ଖାଇଥି କ୍ୱେଶ୍ଚିନ୍ ଆନ୍ସର୍ ଦିଅ ମତେ ସଭେ। ଜାଣା ବି ମୁଇଁ ଯେବେ କ୍ୱେଶ୍ଚିନ୍ କରସି, ବିବାଦ ଭିତରକେ ପଶସି, ହଁ, ପଶସି। ତ ଏଜ୍ ଇ କ୍ୱେଶ୍ଚିନ୍ଟା ମତେ ସିଧା ସିଧା କଥା ଯେ ଗୁଟେ କିନି, ଆକ୍ଚୁଆଲି ଆମର୍ କେ ରିଲେଟିଭ୍ ଭିତରେ ଏଖା ଏ ସେ ଲୋକଟା ଯେନ୍ ବି ହେଇଛେ, ଆମର୍ ରିଲେଟିଭ୍ ଭିତରେ ସେ ଲୋକଟା ଏ, ଯେନ୍ କି ମତେ କହିଥିଲା, ତୋକେ ସରମ୍ ନାଇଁ ଲାଗୁଛେ, ଛି କେଛ ଖଉଛୁ, ତୋକେ ତୁଇ କୁମ୍ହାର୍ ଜାଏତ୍ ଉପରେ କଲଙ୍କ ଏ, ତୁଇ କୁମ୍ହାର୍ ଜାତିର୍ ନାଇଁ ହେଇଥିବୁ, ଏନ୍ତା ଏନ୍ତା। ତ ମୋର୍ ବାପାକେ ଖାଇ ମଝିରେ ପକାବ, ମୁଇଁ କେଁ ଜାତିର୍ ଯେ ମୁଇଁ ଜାନବେ, ମୁଇଁ ନାଇଁ ଜାନେ। ଆର୍ ପ୍ଲସ୍ ପଏଣ୍ଟ ଇଟା ଏ ଯେ ଯେନ୍ ବି କହିଥିଲେ ଯେ ମେଲଛା, ମାନେ କେଛ ଖାଇବାର କଥା, ତ ମେଲଛା ଖାଏସନ୍ କି ନାଇଁ ଖନ୍ ଯେ, ଆରୁ ସେନର୍ ଲିଙ୍କ୍ ବି ଦେଇଛେଁ ମୁଇଁ, ତ ଜାନମି। ଯେନ୍ ମାନେ କିନି ଅଧିକା ହେନ୍ତା ଥିସନ୍ ନିକେ ସେ ଲୋକ୍ ମାନେ ଏଖା କିନି କହେସନ୍। ଯା, ହଁ, ଯା, ହେଇଟା ପଇଡ଼ା ଆମର୍ ଗଛଟା ନେଇ ସେ। ଅର୍ ଦର୍ଶନ ନାଇଁ ମାର୍ ହେତି, ନଜର ନାଇଁ ପକା। ଆର୍ ଦେଖ, ଯଦି ଗୁଟେ ଶାଶ୍ ଘର୍ ଥି ରହୁଛ, ତ ନିଜେ ଖ ନାଇଁ ଖ, ବାକି ଘରର୍ ଯେନ୍ଟା ଖଉଛନ୍ କି ନାଇଁ, ହେଟା ମଣିଷ୍ ମାଂସ ହେଲେ ବି ରାନ୍ଧି ଦେବାର୍ ପଡ଼୍ସି, ଜାନିଛ କି ନି? ସେଟା ଅଲଗା କଥା ଯେ ନାଇଁ ସେଟା ନିଜେ ଖ କି ନାଇଁ ଖ। ଆମେ ସେ ଭିଡିଓରେ କହି ବି ଥିଲି ଯେ ନାଇଁ ନାଇଁ, ଆର୍ ଜଣେ କହି ବି ଥିଲେ, ତମେ ଜାଣା ବି ଖ ଦିଦି ନାଇଁ ଦେଖାବ ଭିଡିଓରେ ବୋଲିକରି। ତ ମୁଇଁ ମୋର୍ କ୍ୱେଶ୍ଚିନ୍ ସମସ୍ତେ, ମାନେ ମୁଇଁ କମେଣ୍ଟ ସେକ୍ସନ୍ ହିଁ ଅଫ୍ କରିଦେନି, ସମସ୍ତେ କହିଥିଲେ। ତ ଏଇ ଗୁଟେ କ୍ୱେଶ୍ଚିନ୍ ମତେ ଆନ୍ସର୍ ଖାଇଦେବ, ମେଲଛା ଖାଇସ କି ନାଇଁ ଖ? ଯେନ୍ ସତୀର୍ ବାପା ଥିଲେ, ସେ ତ ପିଲା ଲୋକ୍ ଥିଲେ ନା, ତାଙ୍କର ମେଲଛା ମୁଡ଼୍ ଏଖା ଲଗା ହେଇଥିଲା। ଛେଲ୍ ମୁଡ଼୍ ତ ନାଇଁ ଲଗା ହେଇଥାଇ ଯେ ଆମେ ଛେଲ୍ ଦେଖ, ଆମେ ମେଲଛା ଖାଇସୁଁ ବୋଲବେ କଥା କି ନି? ତ ଦେଖମି। ଇନ କିନି ଆମ ମଝିଆ ବାପା ଆରୁ ଆମ ସାନ୍‌ଲି ମା ଦୁଇ ଲୋକ୍ ମିଶିକରି ଘସି ଘସି କରି ଧୁଉଥିଲେ। ଆମେ ପଲାମା ଘରକେ, କାରଣ ଏଥି ଆମର୍ କିଛି କାମ୍ ଧନ୍ଦା ହେ ନାଇଁ, ଆର୍ ଆମର୍ ହାତେ ଇ ଜିନିଷଟା ଛିଡ଼େ ବି ନାଇଁ, କାରଣ ଆମେ ଜାନୁ ବି ନାଇଁ। ତ ବସ୍ ଆରୁ ଚାଲ। ମୋ ସୁନ୍ଦରୀ ସୁନ୍ଦରୀ ମୁନ୍ଦରୀ ମୁନ୍ଦରୀ ଟୁକିଲି ବି ହଁ। ଲକ୍ ଖୁଲବା ଲାଗି କେତେ ପ୍ରୟାସ ଦେଖ ରେ। ଏ, ମତେ ଏୟାରପୋର୍ଟ ଯେ। ନାଇଁ ହେ, ମୁଇଁ କାନେ ଲଗେଇଛେଁ। ତାର୍ ପରେ ଘରର୍ ଲୋକ୍ ଭାତ୍ ପଖାର୍ ରାନ୍ଧୁଥିଲେ, ତୁନ୍ ରାନ୍ଧବା ଡ୍ୟୁଟିଟା ମୋର୍। ତ ହେଥିର୍ ଲାଗି ମୁଇଁ ଭାବଲି ଚାଲ କପଡ଼ାଟା ଟିକେ ଚହତି ପକାସି, ଆର୍ ସବୁ କପଡ଼ାଟା ଗଦା ହେଇକରି ପଡ଼ିଥିଲା। ତ ଯେନ୍ ଯେନ୍ଟା ଆମେ ରଥଯାତ୍ରା ଦିନେ ପିନ୍ଧିଥିନୁ, ସେଟା ତ ଆମେ ଡେଲି ୟୁଜ୍ କରୁ ନାଇଁ, ତ ସେଥିର୍ ଲାଗି କିନି ସେଟା ମନକେ ମୁଇଁ ରଖିଥିନି। ଶାଢ଼ୀ ଆନିକରି ଆସିନି, ବାକି ଗୁଟେ ଦିନ ହେଲେ ସେ ଶାଢ଼ୀ ମନକେ ପିନ୍ଧତି। ମତେ ଏକ୍ଚୁଆଲି କିନି ଦେଖ, ସେ ଶାଢ଼ୀ ମନକେ କିନି ସଫା କରବାଟା ହିଁ ଟିକେ ଟେନସନ୍ ଲାଗୁଛେ, ହେଥିର୍ ଲାଗି ହିଁ ମୁଇଁ ନାଇଁ ପିନ୍ଧବାର୍। ତ ଇଟା ସ୍କୁଲ ଡ୍ରେସ୍ ଅଲଗ୍ ରଖି ଦଉଛେଁ। ସ୍କୁଲ ଯିବା ସେ 4-5 ଦିନ ଛୁଟି ବୋଲିକରି କହୁଥିଲେ, ତ ଏଜ୍ ବସ୍ ଖାଲି ଗୁଟେ ଦିନ ଛୁଟି ହେଇଥିଲା, ବାକି ଛୁଟି ନାଇଁ ହି, ପଢ଼ା ହିଁ ହେଲା। ବାକି କହୁଥିଲେ ଛୁଟି ଏ ବୋଲିକରି, ତ ମୁଇଁ ଟେନସନ୍‌ରେ ଯେ ନାଇଁ କହ ନାଇଁ, ଦୁଇଟା ଫେର୍ କଲି କରବେ ଆର୍ ଘରେ ଥିଲେ ଫେର୍ କଲ୍ କଲ୍ ହଉଥିବେ, ମୁଇଁ କେନ୍ତା କରମି ବୋଲିଥିନି। ଲେକିନ୍ ଛୁଟି ନାଇଁ ହେଲା ବୋଲ ତ, କାରଣ ଭିଡ଼ିଓ ତ ବହୁତ ଦିନ ହେଇଗଲାନ ମୋର୍ ରହି ରହି, ମତେ ମନ୍ ନାଇଁ ଲାଗବାର୍ ଭିଡ଼ିଓ ଦେବାର୍ ଲାଗି। ଜାନିଛନ୍ ବେଲେ ଦେଖ, ମୋର୍ ଫେସବୁକ୍‌ରେ ବି ନାଇଁ ଚାଲୁଛେ କି ମୋର୍ ୟୁଟ୍ୟୁବ୍‌ରେ ବି ନାଇଁ ଚାଲୁଛେ, ସବୁରେ ହିଁ କିନି ମୋର୍ ଡିଜିଟାଲ୍ ପ୍ରୋବ୍ଲେମ୍ ସବୁଥି ହିଁ ରହୁଛେ। ପନୋତି ବାଗି ଫୋନ୍‌ଟେ ଘିନି ପକାଲି ଏନ୍ତା ଲାଗୁଛେ। ଯେନ୍ ରିଅଲମି ଥିଲା ମୋର୍ କିନି ବହୁତ ବେଷ୍ଟ ଥିଲା, ଇଟା ଗୁଟେ ପନୋତି ବାଗି ଫୋନ୍‌ଟେ ହେଇଗଲା ବାଗି ଲାଗୁଛେ। ମୋର୍ ଫେସବୁକ୍ ନାଇଁ ଖୁଲବାର୍, ୟୁଟ୍ୟୁବ୍ ନାଇଁ ଖୁଲବାର୍, କିଛି ନାଇଁ ଖୁଲବାର୍, ଏନ୍ତା ସବୁ ପ୍ରୋବ୍ଲେମ୍। ତ ଆୟୁ ଅଂଶିକାଟା ଚହତି ଦେନି, ତାପରେ ମୋରଟା ବି ଚହତି କରି ଭରି ଦେମି। ତ ମୋର୍ ଶାଢ଼ୀ ମନକେ ତ ଅଲରେଡ଼ି ମୁଇଁ ଚହତି ସାରିଛେଁ। ଆରୁ ଇନ କିନି ଭାତ୍ ରନ୍ଧା ହଉଛେ, ତୁନ୍ ମୁଇଁ ରାନ୍ଧମି। ଝୁନୁ ତାର୍ ଲାଗି କାଣା ଟିକେ ରାନ୍ଧି ପକାବା, ଆରୁ ଆମର୍ ଘରେ ସବୁ ଲୋକ୍ ଟିକେ ଟିକେ କରି ପକାସୁଁ। ତ ଇନ କିନି ସବୁ କପଡ଼ା ଲତାକେ ଚହତି କରି ରଖି ଦଉଛେଁ। ଯେନ୍ ଯେନ୍ଟା ଡେଲି ୟୁଜ୍ ବାଲା କିନି ସେଟା ଉପରେ ରଖି ଦେଇଥିମି, ଆର୍ ଯେନ୍ ଯେନ୍ଟା ଡେଲି ୟୁଜ୍ ନାଇଁ କରୁଁ ସେଟାକେ ତଲେ ରଖିଦେମି। ଆର୍ ସ୍କୁଲ ଡ୍ରେସ୍ ମନକେ ବି ତଲେ ରଖି ଦଉଥିନି, ଛୁଟି ହେଇଛେ ତ ହେଥିର୍ ଲାଗି ବୋଲିକରି, ବାକି ଛୁଟି ନାଇଁ ହେଇଥିଲା। ତ ବସ୍ ସେଟା ଥିଲା କଥା। ଆର୍ ଇନ ଆୟୁ ଅଂଶିକାଟା ଗୁଟେ ବେଗ୍ ପୁରା ଜିନିଷ କିନି, 2-4 ଦିନ ରହବାର୍ ପ୍ଲାନ୍‌ରେ ଥିବ ବୋଲେ କିନି ଏନ୍ତା ହିଁ ବହୁତ ସାରା ଡ୍ରେସ୍ ଆନବାକେ ପଡ଼ସି, ଯେନ୍ଟା ୟୁଜ୍ କରବାର୍ ଲାଗି, ନନ୍ ୟୁଜ୍ କରବାର୍ ଲାଗି ବି ଆନବାକେ ପଡ଼ସି। ତ ତାପରେ ମୋର୍ ୟୁଜ୍ କରବାର୍ ଡ୍ରେସ୍ ମନକେ କିନି ମୁଇଁ ମୋର୍ ବେଗ୍, ମାନେ ମୋରଟା ବଡ଼୍ ବେଗ୍, ତ ହେ ବେଗ୍‌ରେ କିନି ଅଧା ହେସି, ଲେକିନ୍ ମୋର୍ ବେଗ୍‌ଟା ହେତ୍କି ବଡ଼୍ ଆର୍ ହେତ୍କି ଓଜନ୍ ଯେ କିନି ମତେ ବିଲକୁଲ ଭଲ୍ ନାଇଁ ଲାଗେ। ଇଥର କିନି ହାଲକା ଫୁଲକାଟା ଗୁଟେ ଘିନମି ବୋଲଛେଁ, ଲେକିନ୍ କେବେ ବି ସେ ଜିନିଷଟା ସମ୍ଭବ ନାଇଁ ହେଇପାରୁଛେ, କାରଣ ଗୁଟେ ପଙ୍ଖାର ରେଟ୍ ନେଇଥିଲା ଇ ବେଗ୍ ଜାନିଛନ୍, ମାନେ 1000-1100 ଟଙ୍କା ନେଇଥିଲା ଇ ବେଗ୍। କାଣା କହେମି ମୁଇଁ ହେତ୍କି ରେଟ୍, କାରଣ ମୂଲ୍ ଭାव ତ କରି ନାଇଥିଲି ମୁଇଁ, ତ ହେଥିର୍ ଲାଗି କିନି ବହୁତ ରେଟ୍ ନେଇଯାଇଥିଲା। ତ ଇନ ସେ କାଲି ଯେନ୍ ପିନ୍ଧଲା ଡ୍ରେସ୍ ମନକେ ବି ଚହତି କରି ରଖିଦେସି, ବାହାରେ ଥିଲେ ମୂଷା ଯଦି କତରି କୁତରା ଦେବା ବେଲେ କହ। ତ ଇଟା ସେ ଡ୍ରେସ୍ ଏ, କେତେ ଭଲ୍ ଲାଗୁଛେ ନେ, ଭଲ୍ ଦିଶୁଥିଲା କି ନି କହ, ଯେନ୍ ପିନ୍ଧିଥିନୁ ଆମେ ଝୁନୁ ମୁଇଁ ଯେ ରଥଯାତ୍ରା ଦିନ ପିନ୍ଧିଥିଲୁ ଯେ ଭଲ୍ ଲାଗୁଥିଲା କି ନି କହବ ହେଁ। ତ ବହୁତ୍ ଟେ ଲୋକ୍ କିନି କମେଣ୍ଟ ବି କରିଥିଲେ ଯେ ସେ ରିଲ୍ସଟେ ଦେଇଥିନି କିନି, ସର୍ଟସ୍ ଭିଡ଼ିଓଟେ ଦେଇଥିନି ଯେ ସବେ କମେଣ୍ଟ କରିଥିଲେ ବହୁତ ଭଲ୍ ଦିଶୁଛେ ବୋଲିକରି, ବହୁତ୍ ଟେ ଲୋକ୍ କହିଥିଲେ ବି। ତ ଆର୍ ତମେ କମେଣ୍ଟ ମାନେ ନାଇଁ ପଢ଼ବାର୍, ଲେକିନ୍ କିଏ କିଏ ମତେ କହିଥିଲେ ଏନ୍ତା କମ୍ୟୁନିଟି ପୋଷ୍ଟ ଟିକେ ମାନେ ସପୋର୍ଟ କରବ ବୋଲିକରି। ତ ମତେ କିନି ଯେନ୍ମାନେ ବି ୟୁଟ୍ୟୁବରେ ମାନେ ଇନଷ୍ଟାରେ କି ଯେନ ବି ମତେ କହୁଛନ୍ କିନି ଟିକେ ଲିଙ୍କ୍ ଦେଇଦେବ ତମର୍ ଭିଡ଼ିଓର, ଯେନୁ କି ମୁଇଁ ଜାନି ପାରମି, ଆର୍ ସେ ଲିଙ୍କ୍‌ରେ ଯାଇକରି ମୁଇଁ ସେଟାକେ କପି କରି କରି ମୋର୍ କମ୍ୟୁନିଟିରେ ପୋଷ୍ଟ କରିଦେମି। ତ ମୁଇଁ କିନି ଆର୍ କେବେ ଗୁଟେ ପୋଷ୍ଟ କରିଦେମି, ଆଜି ତ ନାଇଁ କରେ ନା। ତ ଇନ ରନ୍ଧା ରୁନ୍ଧି କରିଦଉଛେଁ। ତ ଇନ କିନି ପହେଲା ତ ରକ୍ତି ଟିକେ ଭାଜ୍ମି, କେଁଥିର୍ ଲାଗି ଜାନିଛନ୍, ସେ ଆମ ମଝିଆପା କହିକରି ଯାଇଛେ କିନି ଟିକେ ଭାଜି ଦେବୁ ଆର୍ ଅଧାକେ ରାନ୍ଧବୁ ବୋଲିକରି। ତ ଇଟାକେ ମୁଇଁ ଭାଜି ଦେମି, ସେଥିର୍ ଲାଗି କିନି ତେଲ୍ ଦେନି, ତାପରେ ମସଲା ଦେନି, ଆରୁ ମସଲା ଦେଇକରି ତାର୍ ପରେ ଇନ କଷି କୁଷା ଦେଇକରି କିନି ଯେନ୍ ମାଂସଟା ଥିଲା ନି, ଯେନ୍ଟା କି ଆମେ ବସ୍ ଭାଜ୍ମୁ, ତ ଏବେ ଯେନ୍ଟା କି ଚାଖନା କରବାର୍ ଲାଗି ବଲ, ତ ହେଟା ଖୁରୀରେ ଇଟା ଇ କରିଦଉଛେଁ, ଖୁରୀରଟା ଏତେ। ଇଟା କିନି 300 ଟଙ୍କା ନେଇଥିଲା ଗୁଟେ ମୁଡ଼ିକେ, ମାନେ ଏତେ ଭାଜୁଛେଁ, ଫେର୍ ଆର୍ ରାନ୍ଧମି କେତେ, ହେଁ, ତ ସେଟା ମିକ୍ସ ହେଇକରି ତ ଟିକେ ସିଝବାକେ ବାକି ଟାଇମ୍ ନେଇଥିଲା। ସୁଢ଼ା ଟିକେ ଦେଇଥିନୁ, ବାକି ଚିନି ନାଇଁ ଦେଇଥିଲି, ଫେର୍ ବି ଟିକେ ସିଝବାର୍ ଲାଗି ଟାଇମ୍ ନେଇଥିଲା, ବହୁତ ଟିକେ ଟାଇମ୍ ନେଇଥିଲା ବଲ। ତ ତାପରେ ଇଟା କିନି ଭାଜି ଦଉଛେଁ, ଆରୁ ଝୁନୁ ଆସିକରି ପଚାରୁଥିଲା ସରଲା କି ନାଇଁ ବୋଲି। ତ ବସ୍ ସେଟା ଥିଲା କଥା। ଆରୁ ଦେଖ, ପ୍ରାୟ ସମସ୍ତେ ହିଁ ରକ୍ତି ଭଜା ଖାଏସନ୍, ଆର୍ ପ୍ରାୟ ସମସ୍ତଙ୍କର ହିଁ ରକ୍ତି ଭଜା ଫେଭରେଟ୍ ଥିସି। କାହାର କାହାର ନାଇଁ ଥାଏ, ହେ ମତେ କହବ ସେମାନେ ଯେ ଆମେ ନାଇଁ ଖାଉଁ ବୁଆ ବୋଲିକରି। ସବକର୍ ହିଁ ପ୍ରାୟ ଫେଭରେଟ୍ ଥିସି, ମୁଇଁ ବି ସେ ଭିତରୁ ଗୁଟିଏ। ମଟନ୍ ତ ଏନିବଡିର ହିଁ ଫେଭରେଟ୍। ଆମର୍ ଓଡ଼ିଶାରେ 99% ଲୋକର୍ ଫେଭରେଟ୍ ଏ। ହଁ, ଯେନ୍ମାନେ ନନଭେଜ୍ ନାଇଁ ଖାନ୍, ସେମାନଙ୍କର୍ କଥା ମୁଇଁ ନାଇଁ କହେ, ଲେକିନ୍ ଯେନ୍ମାନେ ନନଭେଜ୍ ଖାଏସନ୍ କିନି, ସବକର୍ ହିଁ ମଟନ୍ ଫେଭରେଟ୍ ଥିସି। ବାକି ଗୁଟେ ଖଣେ ଲୋକ୍ ଏନ୍ତା, ତାକର୍ ପସନ୍ଦ ନାଇଁ ଥାଏ ମଟନ୍, ତ ସେଟା ଆର୍ କାଏଁ କର୍ମା କହ। ତ ଇନ ଭାତ୍ ଭଜା ହେଇ ସାରଲା, ତାପରେ କିନି ମୁଇଁ ମଝିଆ ବାପାର୍ ଲାଗି ଇଟା ଟିକେ ଟେଷ୍ଟ କରି ଦେଖ ବୋଲିକରି କହିଥିନି। ତ ଅଂଶିକା ଖାଇଥିଲା, ମୁଇଁ ବି ଖାଇଥିଲି। ହେଁ, ତ ବାକି ଚାବି ନାଇଁ ପାରିଥିନୁ, ଏତ୍କି ବଜର୍ ଯେ କାଣା କହେମି। ଆରୁ ଅଂଶିକା ବୋଲଛେ, ଖାଲି ମତେ ଚମଡ଼ା ଚମଡ଼ା ଦେଇଛନ୍, ମୁଇଁ ନାଇଁ ଖାଏଁ ବେଲା ଉଗଲେ ଦେଲା ଫିର୍। ତ ସେ ପୁଟା ପୁଟାକେ ବେଟି ବେଟି କରି ଖାଏଲା ବୋଲ ତ। ତାପରେ ଇନ ଆସିକରି ଦୁଇଟା ବାଛି ବାଛି କରି କାଢୁଥିଲେ ଦେଖ, କେନ୍ ମାନେ ପୁଟା ନେବା ଆର୍ କେନ୍ ମାଂସ ନେବା ଆରୁ କେନ୍ କାଣା ନେବା ବୋଲିକରି। ତାପରେ ଫେର୍ ଟିକେ ତେଲ୍ ଗରମ କରିନି ଆର୍ ଫୁଟନା ଟିକେ ଆରୁ ମିର୍ଚା ଟିକେ ଦେଇଦେନି। ତାପରେ ବନେ ଟିକେ କିନି ମସଲା ଦେଇଥିନି ବୋଲ ତ, ଇଟା ପାଖାପାଖି 1.5 କେଜି, ହେଁ, 2 କେଜି ପାଖାପାଖି ମଟନ୍ ହେଇଥିଲା ବେଲେ ଚଲେ। ତ ଇନ କିନି ତାପରେ ମସଲା କଷିଦେନି। ମସଲା କଷି ଦେଇ କରିକିନି ଇନ ମୁଇଁ ଦେମି ଯେନ୍, କାଣା କହେସନ୍ ଏଟା, ଯେନ୍ ମଟନ୍। ତ ଯେନ୍ମାନେ ଖାଏସନ୍ କିନି ସେମାନେ ପ୍ଲିଜ୍ ଇ ଭିଡ଼ିଓରେ କମେଣ୍ଟ ନା କରବେ, ଆର୍ ଯେନ୍ମାନେ ନାଇଁ ଖାନ୍ ନେକେ ସେମାନେ କହିପାରବେ, ଲେକିନ୍ ମୁଇଁ ସେମାନଙ୍କର କଥା ନାଇଁ ଶୁନେ, ତ କହିକରି କିଛି ଲାଭ୍ ନାଇଁ ନା। ସତ୍ କଥା ତ ସତ୍ କଥା, ମୁଇଁ ଯେନ୍ଟା ସତ୍ କଥା କହିଦେସି ବୋଲିକରି ସତ୍ କଥା ଟିକେ ସବକେ ପିତା ଲାଗ୍ସି ଆର୍ ଚର୍ କରସି। ଏଥିର୍ ଲାଗି ଟିକେ ମତେ ଟିକେ ଲୋକ୍ କହେସନ୍ ବି ଯେ ସତ୍ ସତ୍ କଥା। ମୁଇଁ କାହାର୍ ନିକେ ଲେହେରେ ହେଇକରି କି ସରଲେ ହେଇକରି ଏନ୍ତା ଟାଇପ୍ର ମୁଇଁ କଥା ନାଇଁ କହିପାରେ କିନି, ହେଥିର୍ ଲାଗି ତ ଲୋକ୍ ମନ୍କେ ଟିକେ ମୋର୍ କଥା ଟିକେ ଚେଇଁ ଯାଏସି ଆରୁ। ତ ଇନ ତାପରେ ମସଲାକେ ଟିକେ ଭଲସେ ଟିକେ କଷି ଦେଇଥିନି ବୋଲ ତ, ଆରୁ ଇନ ଦେଇଥିନି ମୁଇଁ ଯେନ୍ ମଟନ୍, ଦେଖ ପୁରା କେତେ ସାରା କେତେ ସାରା ହେଇଥିଲା ଦେଖ। ତାପରେ କିନି ଇଟାକେ ଭାଜି ଭାଜି ଏନ୍ତା ମାନେ ଇ କରିଦେମି। ତ ଯେନ୍ତା କିନି ମୁଇଁ ଇଟା ବସାଲି ନାଇଁ କେଁ, ଚୁଲାରେ ଯେନ୍ତା ଦେଲି ନାଇଁ କେଁ, ତାପରେ ଟିକେ ଢାପବାର୍ ଲାଗି ଛାଡ଼ିଦେନି। ଆମର୍ ଅଂଶିକା ମୋବାଇଲ୍ ନେଇଗଲା, ସେ ଭିଡ଼ିଓ କରି କରି ବୁଲଲା। ଇଟା ତାର୍ ଭିଡ଼ିଓ ଦେଖ କେନ୍ତା କରି ବନେଇଛେ ଯେ। ଆର୍ କାଣା କହେମି, ମତେ ଆର୍ ମୋବାଇଲ୍ ହିଁ ନାଇଁ ଦେଲା, ତ ମୁଇଁ ଆର୍ ଭିଡ଼ିଓ ବି ନାଇଁ କରି ପାରଲି। ଆପଣମାନଙ୍କ ସାଙ୍ଗେ ଯାହା ତାହା ଟିକେ ଇଟା ସେୟାର କଲି। ତ ବସ୍ ଇଟା ହିଁ ଥିଲା ଆଜିର ଘଟଣା। ତ ଇଟା କାଣା ରେ, ଇମା କିନ୍ଦ୍ରି କିନ୍ଦ୍ରି ଇଟା ଚକା ଚକା ଭଉଁରୀ ଖେଲୁଛେ ମୋର୍ ଟୁକିଲ୍, କେଁ ବାଗି ଲାଗୁଛେ। ତ ଭିଡ଼ିଓଟା ଫ୍ରେଣ୍ଡସ୍ ଇନ ଏଣ୍ଡ କରୁଛେଁ, ଆରୁ ଦେଖା କରମି ଫିର୍ ଗୁଟେ ନ୍ୟୁ ଆଣ୍ଡ ଫ୍ରେଶ୍ ଭ୍ଲଗ୍ରେ। ସେତେବେଲେ ତକ୍ ମୁଇଁ ରହେସି। ବାଏ ବାଏ, ଟେକ୍ କେୟାର ସମସ୍ତଙ୍କୁ। ଆର୍ ଇଟା ସନ୍ଧ୍ୟା ଟାଇମ୍ର ଭ୍ୟୁ। ଆମେ ରାନ୍ଧି ସାରଲା ପରେ କିନି ମୁଇଁ ଯାଇଥିଲି ଟିକେ ନଦୀ ବାଟେ, ତ ପେନ୍ ପୁନା ଦେଇକରି ଯାଇଥିନି ବୋଲ ତ। ତ ଇଟା ସେ କେନ୍ତା ଲାଗୁଥିଲା କିନି, ତ ହେଥିର୍ ଲାଗି ମୁଇଁ ଟିକେ ସୁଟ୍ କରି ପକେଇଥିନି, କେତେ ସୁନ୍ଦର ଲାଗୁଥିଲା ନି ଦେଖ ପୁରା।